ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ, ଜୟ ସୁଲିଆ ବୁଢ଼ା। ଆମର ଚ୍ୟାନେଲ୍ ସୁଲିଆ ବୁଢ଼ା ସମ୍ବଲପୁରୀ ବ୍ଲଗ୍‌କେ ମୁଇଁ ତୁଲସୀ ସ୍ୱାଗତ କରୁଛେଁ ଆଜିର ଗୁଟେ ଫ୍ରେଶ୍ ଫ୍ରେଶ୍ ନୂଆ ବ୍ଲଗ୍ ଭିଡ଼ିଓରେ। ଚାଲୁନ୍, ବ୍ଲଗ୍ ଭିଡ଼ିଓକେ ଷ୍ଟାର୍ଟ କରିଦେମା ନ। ଏଟା ମୁଇଁ ପଲେଇଛେଁ ଉପରକେ ଟିକେ, ଆର୍ ଛାତ୍ ଟିକେ ସଫା କରୁଥିଲି। ସେ ଜଗଲ ଜୁଗଲା ନି ହେଇଯାଇଥିସି, କେନ୍ଟା ଶୁଖି ଯାଇଥିଲେ ଯେନ୍ ଗୁଣଗୁଣା ହେଇଯାଇଥିସି, ଏଟା ବଣ୍ଢେଇ ବୁଣ୍ଢା ଦେଲିନ। ଆର୍ ଏଟା ମଇଲା ଫିକବାର୍ ଲାଗି ଆସ୍ଲା ବେଲକେ ଭିଡ଼ିଓ ଟିକେ ଷ୍ଟାର୍ଟ ମାନଙ୍କର ସାଙ୍ଗେ ସେୟାର କରମି ବୋଲିକରି। ଆର୍ ଖରା ଗରମ ତ ନି କହନ, ଯେତ୍କି ଲାଗିଗଲାନ ଯିବା ଆଗୋ। ନିନି ଫିର୍ ସ୍କୁଲ ଯିବା, ରନ୍ଧା ବଢ଼ା ଫିର୍ କର୍ମା, ପଛେ ଗଧା ପଧା କର୍ମା ନ, ଏତେ ଗରମ ଥି କାଣା। ଗାଧେଇଥିଲେ ବି ହେଇଥିତା ଯେ, ଗାଧବାର୍ ଟାଇମ୍‌ରେ ତ ଇଆଡ଼େ ଛତ୍ ସଫା କଲି, ସିଆଡ଼େ ଫିର୍ ଲସ୍ ହେବା, ସେ ଫିର୍ ରୋଡ଼ସି କେନ୍ତା ମର୍ମା। ଏଟା ଉପରକେ ଟିକେ ହେଇଥିଲି ବେଲେ ଭାବଲି କି ନାଇଁ ଯେ ସଫା ଟିକେ କରିଦେସି ଛତ୍ ବଏଲି। ନୂଆଖାଇ ବେଲେ କରିଥିନି, ଫିର୍ ବି ସେ ଜଗଲ ଜୁଗଲା ହେଇକରି ଶୁଖି ଯାଇଛେ ନା, ସେଟା ଫିର୍ ମାଡ଼ି ମାଡ଼ି ତଲକେ ଯାଉଥିବା, ଗୁଡ଼େ ଲଟକି କରି ଯାଉଥିବା, ଭଲ୍ ନାଇଁ ଲାଗେ, କେଚକେଚା ଲାଗ୍ସି, ହେଥିର୍ ଲାଗି। ଠିକ୍ ଅଛେ ଫ୍ରେଣ୍ଡସ୍, ଭିଡ଼ିଓରେ କଣ୍ଟିନ୍ୟୁ ରହୁନ୍, ଭିଡ଼ିଓକେ ଏନ୍ଜୟ କରୁନ୍। ଆଶା କରୁଛେଁ ଆପଣମାନେ ସମସ୍ତେ ଭଗବାନଙ୍କର ଆଶୀର୍ବାଦରୁ ଭଲସେ ଥିବେ, ଆମେ ବି ହେନ୍ତାନୁ। ଆମର୍ କାମ୍ ଦାମ୍ ତ ଏତେ ବଢ଼ି ଯାଉଛେ, ନି କହନ ପୁରା, କେନ୍ଟା କର୍ମୁ ଆର୍ କେନ୍ଟା ନାଇଁ ଯେ। ଖାଲି ସେ ଜଗଲ ଗୋ। କାକେର୍ ତୁନ୍ ଆର୍ ଲାଉ ଜନି କାକେର୍। ଲାଉ ତ ଖରାପ ହେଇଯାଇଥିଲା ନ। ଫାଲି ବେହିଲା, ଆର୍ ଇଟା କାକେର୍ ତୁନ୍ ରାନ୍ଧମା ତାର୍ ମାନେ। କି କି ରାନ୍ଧସ କି କେନ୍ତା ଯେ? କଟା ହେଲାନ। କି କି ରାନ୍ଧସ କି କେନ୍ତା ଯେ? ଆର୍ ହେଟା ଫିର୍ ଚାଲିଛେ କାଣା ଗା? କର୍ଲା କଟା, ତାପରେ କଙ୍କରୋ କର୍ଲା ମିକ୍ସ ଭଜା ହେବା, ନିନିର୍ ଲାଗି ଦାଏଲ୍, ଆଲୁ ଭଜା। ରାନ୍ଧବାର୍ ଲାଗି ବେସର ଟିକେ ବାଟି ଆନସି ସିଲ୍‌ନୁ। ଆମର୍ ସୁର୍ଷୋ ବେସାର ବଟା କେନ୍ତା ବଢ଼ିଆ ହେଇଛେ। ସୁର୍ଷୋ ବଟାର ଟେଷ୍ଟ ଗୁଟେ ଅଲଗା, ଯାଏଁ ତୁନ୍ ବି ରାନ୍ଧିଥିବ। କାକେର୍ ତୁନ୍ ସୁର୍ଷୋ ବେସାର ଲଗା ହେଲାନ, ପାଏନ୍ ଦିଆ ହେବା। କଙ୍କରୋ ଆରୁ କର୍ଲା ମିକ୍ସ କରିକିରି ବେଲେ କର୍ଲା କମ୍ ଥିଲା, କଙ୍କରୋ କମ୍ ଥିଲା ବେଲେ ହେଥିର୍ ଲାଗି ମିଶେଇ ଦେଇଛୁଁ ଇଟା। ଆର୍ ଭାଜ୍ମୁ। ଇଟା ଫିର୍ ଆମର୍ କାକେର୍ ତୁନ୍ ବସା ହେଇଛେ, ସିଆଡ଼େ ଫିର୍ ବସେଇଛେଁ ଦାଏଲ୍, ଫିର୍ ନିନି ବୋଲଛେ କଦଲୀ ଭେଜ ଦେନେ। ଫିର୍ ଦାଏଲ୍ ହେଇଗଲାନ, ଆରୁ ଯେ ଇଟା ଫିର୍ କାଣା ଗା କଦଲୀ ଭାଜୁଛେଁ। ଜଣ ସେ ନିନି ସେ କର୍ଲା ଇଟା ନି ଖାଏ କିନି କଙ୍କରୋ ବେଲେ ଟିଫିନ୍ ନେବା ଖାଏବା ବୋଲି ଇଟା ତାର୍ ଲାଗି। ମିଟିଂ ସିଟିଂ ମାନେ ଯିବାର୍ ଅଛେ ଫିର୍ କିନି, ହେଥିର୍ ଲାଗି ଦୁହି ଆଡ଼େ ହେଇକରି ରାନ୍ଧି ଦେଲେ ପଟଲା, ଇ ଲୋକ୍ ଫିର୍ ଖାଇ ପିଇ କରି ଯିବ ବୋଲିକରି। ଟିକେ ହଇରାଣ ହେଇଯିବାକେ ପଡ଼୍ସି ଇଆଡ଼େ ଆର୍ ହିଆଡ଼େ ସିଆଡ଼େ କଲା ବେଲକେ। ସେଟା ନ କଥା, ନି ହେଲେ ପାରିକେ କାମ୍ ପଟିଗଲେ ଭଲ୍। ରନ୍ଧା ରନ୍ଧା ବୋଲି ଗୁର୍ଦୁବେଲ୍ ହଉଥିବା, ଇ ଲୋକ୍ କିଛିଟେ କରି ପାରୁନି ଥିବ। ତାର୍ ମା ଥିଲେ ତ, ହେଟା ଆଜ୍ଞା ନିନିକେ କହୁଛନ୍, କାଣା କହୁଛେ ଯେ, ତାର୍ ପୁଅ ଝିକେ ତୋର୍ ମା ଖେଲାବା ବୋଲୁଛନ୍ ଯେ, ତାର୍ ମା ଫିର୍ ଥିଲେ ତ ବୋଲଛେ। ଆମର୍ ପୂଜା ଗ୍ୟାସ୍‌ରେ ବି ଆମର୍ ଡେଲି ପୂଜା ହେସି। ମୁଇଁ ପୂଜା ନି କରବାର୍ ବେଲେ ଆଜ୍ଞା ହେଟା କରୁଛନ୍ ଆରୁ। ଭାତ୍ ଏନ୍ ଦଉନ, ନିନିକେ ଖାଏବା, ଭଜା ଫିର୍ ହେଇଗଲାନ। ପଲାଲା ସ୍କୁଲ। ଯିମା ଏଇଟା ଅଫିସ୍ ଟିକେ। ଆରୁ କାଲି ଯେନ୍ ତ ଆମେ ହେଟା ଲଖପତି ଦିଦିର ଏଣ୍ଟ୍ରି କେନ୍ତା କରି କର୍ମୁ, ହେଟା କାଲି ଯାଇଥିଲୁ ବ୍ଲକ୍‌କେ। ଆରୁ ଆଉ ଗୁଟେ କଥା, ଇ ସୁଭଦ୍ରା ଯୋଜନା କେନ୍ତା କରି କାଣା କରାହେବା, କାଲି ହେଟା ଦିଦି ଜଣେ ଯାଇଥିଲେ, ବେଲେ ହେଥିର୍ ଲାଗି ସେ ଆସିକରି କରୁବେ ଆଜି, କାଣା କାଣା କର୍ମା, କେନ୍ତା କେନ୍ତା କରି କର୍ମା ଯେ। ଆମେ ରେଡ଼ି ହେଇଗଲେନ, ଏମ୍ବିକେ ଦିଦି ବି ଫୋନ୍ କଲେନ, ପାଏନ୍ ବୋତଲେ ଭର୍ସି ଯିମା, ଖରା ତ ଯେନ୍ ହଉଛେ ଯେ ନି କହନ ପୁରା। ନି ଖାଏନ, ଆସ୍ଲେ ଖାଏମି ବୋଲୁଛେ। ଆର୍ ଏତ୍କି ବେଲୁ ଭୋକ୍ ବି ନି କରେ କି ଖାଇ ବି ନି ହୁଏ ବୁଆ ଭଲସେ। ପଲେଇ ଆଇଲୁନ ଆମେ ପଞ୍ଚାୟତକେ, ଆର୍ ଆମର୍ ସେ ଦିଦି ନି ଆସ୍ବାର୍ ତାଲ୍, ଆସ୍ଲେ କଥାବାର୍ତ୍ତା ହେମୁ। ବଲାଙ୍ଗୀର ଯାଇଥିଲୁ, ଗୋଟେ ଭିଡ଼ିଓ ପ୍ରୋଗ୍ରାମ ଥିଲା। ଆର୍ ଭିଡ଼ିଓ ପ୍ରୋଗ୍ରାମକେ ଆମେ ତ ଜାଣି ନାଇଁ ଥାଇ, ବାକି ହଠାତ୍ ଯାଇଛୁ। ଆଉ ସେ ଜାଗାରେ ଭିଡ଼ିଓ ଆସିଲେ, ତାପରେ ପ୍ରଧାନ ସାର୍ ଥିଲେ, ବିପିଏନ୍ ସାର୍ ଥିଲେ। ସେ ଜାଗାରେ ଆମେ ମାନେ ଇସି ମେମ୍ବର ଆର୍ ସିଆରପି ଏମ୍ବିକେ ମାନଙ୍କର ମିଟିଂ ହେଇଥିଲା। ତାପରେ ଇସି ମେମ୍ବର ମାନକେ ଯୋଉ ଯେନ୍ ଭିଡିଓ ଯାହା କହିଲେ ଯେ ଆମେ ଯେନ୍ ସୁଭଦ୍ରା ଯୋଜନା, ସୁଭଦ୍ରା ଯୋଜନା ସମସ୍ତଙ୍କର ଲାଗି ପାଇବାର ଜରୁରୀ ଆଏ, ଆର୍ ସମସ୍ତେ ପାଇବାର ଅଧିକାର ଆଏ। ତ ସେ ଜାଗାରେ ଆମେ ଯେନ୍ ସୁଭଦ୍ରା ଯୋଜନା ଯେନ୍ କରୁଛୁଁ, ତ ସେ ଜାଗାରେ କେତେ ଲୋକ୍ ଅଛନ୍ ଯେ ଯେନ୍ମାନେ କି ନାଇଁ ବାହାରୁଥାଇ ଘରୁ, ଘରୁ ନାଇଁ ବାହାରଲା, ବହ ମାନେ ବି ଅଛନ୍, ମା ମାନେ ବି ଅଛନ୍, ଝିଅ ମାନେ ବି ଅଛନ୍। ତ ସେମାନେ ବି କାଁ କରୁଛନ୍ ଯେ ଲମ୍ବା ଧାଡ଼ି ଲାଗୁଛେ। ଲମ୍ବା ଧାଡ଼ି ଲାଗଲା ପରେ ବହୁତ ସମୟ ଲାଗି ଯାଉଛେ, ତାର ଦେହ ପା ଖରାପ ହେଇଯାଉଛେ, ତାପରେ ରୋଡ ରାସ୍ତା କଭର ହେଇଯାଉଛେ, ଅନଲାଇନ ସେଣ୍ଟର ଗୁଡ଼ାକ ପୁରା ଜାମ୍ ହେଇଯାଉଛେ। ତ ସେଥିର୍ ଲାଗି ଇହାଛିନି କରବ ବି ଯାହା ସେ ସୁଭଦ୍ରା ଯୋଜନାର କାମ ପଛେ କଲେ ବି କାମ ସମସ୍ତେ ସମାନ ଭାବେ ସେ ପଇସା ପାଇବେ। ଯଦି ବି ହେଇପାରେ, ଯଦି ଆଗେ ଜଣେ କରିଦଉଛେ, ଯଦି ଆଗେ ପଇସା ପାଇ ଦଉଛେ, ଆଉ ଯଦି ଜଣେ ପଛେ କରବାର୍ ଲାଗି ଯଦି ଚାହୁଁଛେ ବୋଲେ ପଛେ କରବାର୍ ଲାଗି ସେ ବି ପାଇବେ। କିନ୍ତୁ ଏନୁ ମାଡ଼ ବିଷୟ ଯେ ଆମେ ଆଗେ କରବୁ, ଆଗେ କରବୁ, ସେ ବିଷୟକେ ଧାରଣା କରବାର୍ ନାଇଁନ। ତ ଏଇଟା ସଚେତନର କାର୍ଯ୍ୟ, ଯେନ୍ଟାକି ସୁଭଦ୍ରା ଯୋଜନାର ଏଇ ଜାଗାରେ ସରପଞ୍ଚ, ତାପରେ ୱାର୍ଡ ମେମ୍ବର, ତାପରେ ଆମର EO sir, MBK, CRP ରହିକି ପଞ୍ଚାୟତକେ ସଚେତନ କରବେ, ତାର ସାଙ୍ଗେ ପଞ୍ଚାୟତକେ ସଚେତନ କରବେ। ବ୍ଲକରେ ଯେନ୍ ଏଟ୍ ଏ ଟାଇମ୍ରେ ତାପରେ ବ୍ଲକରେ ବି ସେ ପ୍ରୋଗ୍ରାମ ହଉଥିବା, ପଞ୍ଚାୟତରେ ବି ସେ ପ୍ରୋଗ୍ରାମ ହଉଥିବା। ତାପରେ ବ୍ଲକ ଲେଭେଲରେ ଅଧିକ ସଂଖ୍ୟାରେ, ମାନେ ଯୋଗ ଦେବେ ମା ମାନେ, ସଭ୍ୟା ମାନେ ସୁଭଦ୍ରା ଯୋଜନାର କାମ ପ୍ରୋଗ୍ରାମ କରବା ଲାଗି। ଆଉ ପଞ୍ଚାୟତର ଲାଗି ବିଶେଷ କରି 200 ଜଣ, ପଞ୍ଚାୟତରେ 200 ଟା ମେମ୍ବର ଦରକାର ଅଛି, 200ରୁ ଏବଭ ଦରକାର, କିନ୍ତୁ 200 କମ୍ପଲସରି ବୋଲି। ତ ଇ ଜାଗାରେ CRP, MBK, sarpanch madam, ତାପରେ EO sir, ଏମାନଙ୍କର କମ୍ପ୍ଲେନ୍ ଦରକାର। ଆଉ ଏମାନେ ନିଜେ ମିଳିମିଶି କରି ଯଦି ପଞ୍ଚାୟତରେ ତାପରେ ସକ୍ସେସଫୁଲ ହେବାର ଅଛେ, ତ ସମସ୍ତଙ୍କୁ ତାପରେ ନିଜେ ଆମେ କମ୍ପ୍ଲେନ୍ କର୍ମା। ଆଉ 15 ତାରିଖର କାମକେ, ତାମାନେ 15 ତାରିଖର ଯେନ୍ ପ୍ରୋଗ୍ରାମ ସୁଭଦ୍ରା ଯୋଜନାକେ ସକ୍ସେସ୍ କର୍ମା। ତ ସେଥିଲାଗି ଆମେ ଯେନ୍ 200ଟା ମା'କେ ନେଇକରି ଯେନ୍ ପ୍ରୋଗ୍ରାମ କର୍ମା, ତ ପଞ୍ଚାୟତ ଲେଭେଲରେ ମାନେ ପ୍ରତ୍ୟେକ ଗାଁରୁ ଆସୁଥିବେ, କେବଳ ମହିମୁଣ୍ଡାରୁ ଆସିକି 200 ଜଣ ଜମା ହେଇଯିବ ବୋଇଲେ ନାଇଁ ହୁଏ। ଆମେ ସବୁ CRP, ଆମର ସବୁ ମେମ୍ବର ମାନକେ ଆନବାର୍ ଲାଗି ଚେଷ୍ଟା କର୍ମା, ଯେନ୍ଟା କି ଅନ୍ୟ ଗାଁରୁ ଅଧିକ ସଂଖ୍ୟାରେ ଆସି ନାଇଁ ପାରନ୍, ସେ ଜାଗାରେ ନିଜର ଆମେ ପାଖର ଭିଲେଜ, ମହିମୁଣ୍ଡା ହଉଛେ ଆମର ନିଜର ଜାଗା, ତ ଇ ଜାଗାରେ ଅଧିକ ସଂଖ୍ୟାରେ ଟିକେ ବାହାରୁଥିବେ। ନେକ୍ସଟ ଭିଲେଜ ମାନକେ ଯେହେତୁ ଆମେ ଇନେ ଯଦି 200ଟା ମା'କେ ନେଇକି ଯଦି ପ୍ରୋଗ୍ରାମ କର୍ମା, ଆଉ ତାପରେ ନେକ୍ସଟ ଏଟ୍ ଏ ଟାଇମ୍ରେ କିଛି ସମୟ ପରେ ଭିଲେଜରେ ସେ ପ୍ରୋଗ୍ରାମ କର୍ମା। ହେଲା, ପଞ୍ଚାୟତରେ ଆମେ ସବୁ CRP, MBK, ward member, ତାପରେ ଆମର ସରପଞ୍ଚ ମ୍ୟାଡମ୍, ତାପରେ EO sir ରହିକି ଇ ପ୍ରୋଗ୍ରାମକେ ସକ୍ସେସ୍ କରିବେ। ଇଟା କି ତାର ମାନେ ଗୋଟେ ଆମର ଯେତେ କି ଇ ଜାଗାରେ ଆମର ଇଟା ରହିବା, ବ୍ୟାନର ଦେବେ, ବ୍ୟାନର ଦେବାର ସାଙ୍ଗେ ବ୍ୟାନରରେ ଦସ୍ତଖତ ଦେବେ ସେ 200ଟା ମା। 200 ଜଣ ମା ତାମାନେ ଏଇ ଜାଗାରେ ଆଟେଣ୍ଡ ହେଇଥିଲେ ବୋଲିକରି ସମସ୍ତେ ଯେତେ ଜଣ ବି ଅଛନ୍, ମାନେ ଏଇ ଜାଗାରେ ଆମେ ତାମାନେ କ୍ୟାଡର ବାଲେ ବି ଦସ୍ତଖତ ଦେବେ, ତାର ସାଙ୍ଗେ 200 ମେମ୍ବର ଯେନ୍ ଆସିଥିବେ ସେମାନେ ବି ଦସ୍ତଖତ ଦେବେ ସେ ବ୍ୟାନରରେ। ବ୍ୟାନରରେ ଦେଲା ସାଙ୍ଗେ ତାପରେ ଆଉ ଗୋଟେ ଚାର୍ଟ ଦେବେ, ଯେନ୍ଟା କି ତମର ଦସ୍ତଖତ ଚାର୍ଟ, ସେଥିରେ ବି ଆମେ ଦସ୍ତଖତ ଦେବେ। ଆମେ ଇଟା ଗୋଟେ ଜିନିଷ କି ନାଇଁ ଭୁଲବାର କଥା, MBK ମ୍ୟାଡମଙ୍କର ଦାୟିତ୍ୱ ସେଟା, ମୁଖ୍ୟ ଦାୟିତ୍ୱ ଯେନ୍ଟା କି ସେ ଦସ୍ତଖତ କରବାଟା। CRP, MBK ମାନେ ଆମେ ଫୁଲ୍ କୋଅପରେଟ୍ କର୍ମା, ଯେନ୍ମାନେ ଆସିଥିବେ ଦସ୍ତଖତ ଦେଇକରି ହିଁ ଯିବେ। ସେଟା ହଉଛେ ଆମର ମୁଖ୍ୟ ବିଷୟ। ସେ ଦସ୍ତଖତ କଲେ, ହଁ, ତାପରେ ସେ ଯେନ୍ ଦସ୍ତଖତ ଚାର୍ଟ ଦେବେ ଆମକେ, ସେ ଦସ୍ତଖତ ଚାର୍ଟରେ ବି ସେମାନେ ଦସ୍ତଖତ ଦେବେ। ସେଟା ଭିଲେଜରେ ନିଜର ଅଙ୍ଗନବାଡ଼ି ଆଶାକେ ନେଇକରି ଆମେ CRP ମାନେ କାମ କର୍ମା। ସେ ଜିନିଷ, ସେମ୍ ଟାଇମ୍, ସେମ୍ ଜିନିଷ କର୍ମା, ଯେନ୍ଟା କି ଆମେ ଭିଲେଜରେ 100ଟା ମା'କେ ନେଇକି କାମ କର୍ମା। ତ ସେ 100ଟା ମା'କେ ନେଇକି ଯେନ୍ କାମ କର୍ମା, ଆମକେ ଚେନ୍ ସିଷ୍ଟମ୍ କରବାକେ ପଡ଼ବା। BDO sir କହୁଥିଲେ ପୁରା ଆକ୍ସନ୍ କରିକରି, ଗୁଟେ ମା ଏନ୍ତା କର୍ମା। ଇ ପାଖେ ସେ ଭିଡିଓ ସୁନ୍ଦର ଦିଶୁଥିବା। ହେଲା। ତାପରେ ଆମକେ ଯେନ୍ ବ୍ୟାନର ଦେବେ, ବ୍ୟାନରକେ ବି ସୁନ୍ଦର କରି ସଜାବାର ଅଛି। ତ ମୁଇଁ ସେ ଜାଗାରେ କ୍ୱେଶ୍ଚନ୍ କରିଥିଲି, ବ୍ୟାନରରେ ଫୁଲ୍ ଫୁଲା ଲଗାଲେ ବି ବହୁତ ଦିଶବା କି ଆଜ୍ଞା? ସେଟା ତ ବହୁତ ଉତ୍ତମ ବିଷୟ, ଆହୁରି ତମେ ଯେତେ ସୁନ୍ଦର କରିପାରବ ସେତେ ଭଲ। ତ ଆମକେ ବ୍ୟାନରକେ ବି ସଜାବାକେ ପଡ଼ବା, ଆମକେ ଯେନ୍ ମେମ୍ବର ମାନେ ଯେନ୍ ସେଟା ଥିବା, ସେ ମେମ୍ବର ମାନେ ବି ସୁନ୍ଦର କରି ଗ୍ରହଣ କରବାକେ ପଡ଼ବା। ହେଲା, ଆମେ ଯେନ୍ 200ଟା ମା ଆନିକରି ଖାଲି ଲାଇନ୍ କରି ରଖିଦେଲା ନାଇଁ ହୁଏ, ସୁନ୍ଦର ଯେନ୍ଟା ଦିଶୁଥିବା ଆମର। ମାନେ ପୁଇନ୍ତଲା ବ୍ଲକର କାମ, ଅନ୍ୟ ବ୍ଲକ ମାନଙ୍କର ଫଟୋ ମାନେ ଛାଡ଼ଲେ ଯେନ୍ ଗ୍ରୁପର ହେଇଥିଲା ଏଇଟା, ହେଲା ଏଇଟା ଫିର୍। ହଁ, ତୋରଟା ଭିଡିଓ ପୁରା ବାଧ୍ୟ ହେବା ଆଜକା। ଦେଖୁଥା ହେବା କି ନି ଯେ। ପୁରା ପକ୍କା ହେବା, ଦେଖୁଥା, ୱେଟିଂରେ ଥିବୁ କାଲକେ ଭିଡିଓରେ, ଏଇ ଭିଡିଓଟା ପୁରା ଦେଖବୁ। ଏଇଟା ମୁଇଁ ପଲେଇ ଆଇଲିନ ଘରକେ ଆର୍ ଚେଞ୍ଜ ଚାଞ୍ଜ କରିକରି ଖାନା ପିନା କରମି ଇହାଛେ। ଏଇଟା ତ ଆମର ହେଇଛେ, ବହୁତଟେ ଆଜି ହେଇଛେ। ଏଇଟାକା କାକେର୍ ତୁନ୍, ତାପରେ ଯେ କଦଲୀ ଭଜା, ଆରୁ ଏଇଟା ସେ କର୍ଲା କଙ୍କରୋ ମିକ୍ସ ଭଜା, ଦାଏଲ୍। ଆର୍ ଫିର୍ ବୁଢ଼ା ନି ଖାଇବାର୍ ତେଲ୍ ଗାଧୁଛେ ବାଥରୁମ୍ ଥି। ମୁଇଁ ଇଆଡ଼େ ଘରେ ଅଛେ ବୋଲଛେ ବେଲକେ ସେ ତାର୍ ସାଙ୍ଗମାନେ ଆସିଲେ ଯେ ପଲେଇଛେ। ଆର୍ ରେଶମି ହଉଥିବେ। ମୁଇଁ କହିକରି ଯାଇଛୁ ବୋଲିକରି। ହେଟା ଫିର୍ ଯାଉଥିଲି ଆର୍ ବାଟେ ଟିକେ ହେଇଠି ପଡ଼ଲି। କିଛି ନି ହୁଏ ଅବଶ୍ୟ। ଛୋଟ୍ଟେ ଖାଲ୍ ଥିଲା, ମୁଇଁ ନି ଦେଖି ଏମ୍ବିକେ ଦିଦି ସାଙ୍ଗେ କଥା ହେଇଯାଉଛୁ, ପଡ଼ଲି। କିଛି ନି ବୋଲେ ଜଷ୍ଟ ଖାଲି ଏନ୍ତା ହାତ୍ ଥପା ହେଇଠି ପଡ଼ା କିନି, ନି ହେଲେ ତ ଏନ୍ତା ସୁଖା ରୁଗଡ଼ି ଜାଗାରେ ହେଇଥିଲେ କାଣା ହେଇଥିତା ଯେ କିଏ ଜାନେ, ବାଏଲ୍ ଆର୍ ଘାସ ଉପରେ। ହେନ୍ତା ହେସି ଦିନେ ବେଲେ ଇଆଡ଼େ ସିଆଡ଼େ ଦେଖିଲେ। ଅନ୍ୟମନସ୍କ ରହେବ ବେଲେ ହେଇଠି ପଡ଼ବାକେ ପଡ଼ସି, କାଣା କରବ। ଆରୁ ଠିକ୍ ଅଛେ, ଭାତ୍ ଖାଉଁ, ଭୁକ୍ କଲାନ, ଟାଇମ୍ ବି 1:43। ଆମର୍ ତ ଯେତେ କାମ୍ ଦଉଛନ୍ ଯେ ନି କହନ ରେ ବା ମା। କାକେର୍ ତୁନ୍ ଟିକେ ଖାଇ ଦେଖେଁ। ନି ରାନ୍ଧନ୍ ବେଲେ ରାନ୍ଧବେ, କାକେର୍ ଲେଥା, କାକେର୍ ତୁନ୍ ପୁରା ବଢ଼ିଆ ଲାଗ୍ସି। ବାକି ସୁର୍ଷୋ ବେସରରେ ରାନ୍ଧବେ, ମସଲାରେ ନି ରାନ୍ଧବେ କେବେ ବି। ଆର୍ ଯାର୍ ପାଖେ ହଉଛେ ବେଲେ ଗୁରସ୍ ଥିବା ବେଲେ ଗୁରସ୍ ବି ଟିକେ ଲଗେଇଦେବେ, କେନ୍ତା ଟେଷ୍ଟ ଲାଗ୍ସି ଦେଖବେ। ବହୁତ ଦିନ ପରେ ଏଇଟା କାକେର୍ ତୁନ୍। ମା ଥିଲେ ଆରୁ ଆମର୍ ବାରିଆଡ଼େ କାକେର୍ ମାନେ ଜଗା ହୋଇଛି, ରାନ୍ଧିଥିଲୁ। ଠିକ୍ ଅଛେ, ଖାଉଁ ତାହେଲେ ଆଗେ, ଫିର୍ କଥାବାର୍ତ୍ତା। କିଛି ଆମର ପଟିକ ଉପରକେ ଛୁଆମାନେ ଦେଖିକରି କେତେ ଉସତ। ଫୋନ୍ ଥି କଥା ହଉଛି। ଓଃ। ଇନେ ନି ମିଲି। ସୋମବାର ଦିନେ ଯେ। Y, Z। ହେଟା ଆଇଛେ। ଇଟା ଦୁଇଟା ଛାଡ଼ିଛୁ। ଭଲସେ। ସରଲା ଆର୍ ବାଗୋ ମା, ଗରମ ବୋଲି ଗରମ ଲାଗୁଛେ କେଁ ପୁରା ନି କହନ, କେତେ ନି କେତେ ଗରମ। ଆର୍ ହେଟା ତ ସବୁ କାମ କବାର ସରିଗଲା। ହେ, ଲଖପତି ଦିଦି ଏଣ୍ଟ୍ରି ଟିକେ କରି ଦେଖମା ହେବା ବଏଲେ ଲାଇନ୍ ମାନେ ଗୁଟେ ଠାନେ ତିନିଟା ଚାରିଟା ଚଲୁଛେ, କାଣା କରବ ହେଲେ ହେନ୍ତା ହେସି। ଠିକ୍ ଅଛେ ଫ୍ରେଣ୍ଡସ୍, ଆଜିର ବ୍ଲଗ୍ ଭିଡ଼ିଓ ଏତ୍କି ନ। ଆଶା କରୁଛେଁ ଭିଡ଼ିଓଟା ଭଲ୍ ଲାଗ୍ବା। ଏଟା ଫିର୍ କାଲକେ ସକାଲୁ ହେବା ଚକେଲ। ନିନିର୍ ଫରମାଇଶ ଚକେଲ, ସେ ବିରି ଚଉଲ୍ ବାଟି ଦେଇକି ରଖିଦେଇଛେଁ। ଆକ୍ଚୁଆଲି ଲାଇନ୍ ଥିବା ନି ଥିବା ବୋଲିକରି। ଆର୍ ହେନ୍ତା ବି ଖରାପ ନି, ବାକି ଗୁମକୁଛେ ଯେ କେନ୍ତା ହେବା ଯେ ଆମେ ଲୁମଲା। ଇଟଲି କଲେ ବି ବଢ଼ିଆ ହେସି, ଏନ୍ତା ସେ ଫନ୍ ଫନେଇ ଗଲା ଏନ୍ତା ଯେନ୍ ନି ହେଇଥିସି କେଁ, ହେନ୍ତା ହେଇଥିବା ବେଲେ ଇଟଲି କଲେ ବି ଭଲ୍ ହେସି। ଯେ ଚକୁଳି କରିଦେବୁ ବୋଲଛେ, ମୁଇଁ ସେ ମୋଟା ପିଠାଟି କରିଦେମି କେଁ ବୋଲୁଥିଲି, ନଡ଼ିଆ ନୁଡ଼ି ମୁଗଫୁଲି ମଞ୍ଜି ମୁଞ୍ଜା ଲଗେଇ କରି ଯେ ନାଇଁ ବୋଇଲା, ତାର୍ ଇଚ୍ଛା। ଠିକ୍ ଅଛେ ଫ୍ରେଣ୍ଡସ୍, ଆଜି ବ୍ଲଗ୍ ଭିଡ଼ିଓ ଏତ୍କି ନ। ଆଶା କରୁଛେଁ ଭିଡ଼ିଓଟା ଭଲ୍ ଲାଗ୍ବା। ଭଲ୍ ଲାଗଲେ ଚ୍ୟାନେଲ୍ରେ ନୂଆ ଅଛନ୍ ବେଲେ ପ୍ଲିଜ୍ ଚ୍ୟାନେଲ୍କେ ଟିକେ ସବସ୍କ୍ରାଇବ୍ କରବେ ଆର୍ କାଣା କହେମି, ସପୋର୍ଟ ଟିକେ କରବେ, ଭଲ୍ ପାଇବା ଟିକେ ଟିକେ ଦେବେ। ଗରମ ତ ଗରମ, ଗରମ, ଗରମ ନି କହନ ରେ ବୁଆ। ସ୍କ୍ରିନ୍ ମାନେ କାଁ କରି ମାନେ ଛେକିଥିସନ୍ କ୍ୱାର୍ଟର ମାନକୁ ଯେ କିଏ ଜାନେ, ମୁଇଁ ବି ଜାନି ନି ପାରେ। ଆର୍ ରହୁଛେଁ ଫ୍ରେଣ୍ଡସ୍, ବାଏ ବାଏ। ଭଲ୍ ହେଇକରି ଥିମା ବେଲେ ଫିର୍ ଗୁଟେ କାଲକେ ନୂଆ ବ୍ଲଗ୍ ଭିଡ଼ିଓରେ ଭେଟ୍ ପଡ଼ମା।